ଆମର୍ ବରଗଡ଼ର ଇଟା କେନ୍ ଜାଗାନୁ ରଙ୍ଗୋଲି କମ୍ପିଟିସନ୍ ଅର୍ଗାନାଇଜ୍ ହେଇଛେ, ଆର୍ ଇ ରଙ୍ଗୋଲି କମ୍ପିଟିସନ୍‌କେ ଦେଖବାର୍ ଲାଗି କେତେ ଲୋକ୍ ବାକଙ୍କର୍ ଭିଡ଼ ଦେଖବାର୍ ଲାଗି ମିଲିଛେ ଯେ ଆସନ୍ ଇ ଭିଡିଓ ମାଧ୍ୟମରେ ଦେଖମା। ହ୍ୟାଲୋ ବରଗଡ଼, ମୁଇଁ ସରୋଜ ପୂଜାରୀ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ମିନି ବ୍ଲଗ୍‌କେ। ସମିଆ ହେଇଯାଇଥିସି ସନ୍ଧ୍ୟାର 5:30। ନଦୀପଡ଼ା ଆଡ଼କେ ଗଲା ବେଲେ ମୁଇଁ ଦେଖସି ଯେ ଇନୁ ବହୁତ ହି ବଢ଼ିଆ ଗେଟ୍ ଲାଗିଥିସି, ଆର୍ ଦୁହି ସାଇଡ୍ ଆଡ଼େ ରାସ୍ତାର ଦେଖୁଥିବେ ବଢ଼ିଆ ଲିଚୁ ଲାଇଟ୍ ମାନେ ଲାଗିଛେ, ଆର୍ ଇନୁ ବହୁତଟେ ଲୋକ୍ କାଣା ଦେଖୁଛନ୍ ବୋଲିକରି ଯାଏସି। ତାର୍ ଆଗରୁ ମୁଇଁ ଆପଣମାନଙ୍କୁ ଧନଲକ୍ଷ୍ମୀ ପୂଜାର ପେଣ୍ଡାଲଟା ଦେଖେଇ ଦଉଛେଁ। ପେଣ୍ଡାଲ ପୁରା ବନିକରି ରେଡି ହେଇଯାଇଛେ, ଆର୍ ଦୁହି ଆଡ଼େ ଯୁଡ଼େ ଦରୱାଲ ଇନୁ ଜୁଗି ରହିଛନ୍। ଲକ୍ଷ୍ମୀ ମାଙ୍କର ପ୍ରତିମୂର୍ତ୍ତି ଆଗରେ ନିର୍ମାଣ କରାହେଇଛେ ବଢ଼େଟେ ହୋମକୁଣ୍ଡ, ଆର୍ ଇନୁ ଆପଣମାନେ ନଦୀପଡ଼ାର ଧନଲକ୍ଷ୍ମୀ ମାତାକେ ଦର୍ଶନ କରି ପକଉନ୍। ରୋଡର ଗୁଟେ ସାଇଡ୍‌କେ ବ୍ଲକ୍ କରାହେଇଥିସି, ଆର୍ ଇନୁ ପାର୍ଟିସିପେଣ୍ଟ ମାନେ 17 ଲୋକ୍ ଇ ଜାଗାନୁ ଥିସନ୍ ଆର୍ ରଙ୍ଗୋଲି କାଟୁଥିସନ୍। ଦେଖି ପାରୁଥିବେ, ବହୁତ ହି ବଢ଼ିଆ ଆର୍ଟ ମାନେ କାଟୁଛନ୍। ଟାଇମିଂଟା ଥିସି ସନ୍ଧ୍ୟାର 5:30ନୁ 6:30 ବଜେ ତକ୍। ମୁଇଁ ଏନ୍ ଯାଇଥିସି ବେଲେ ଇଟା ରଙ୍ଗୋଲି କାଟୁଥିସନ୍ ଆର୍ ବହୁତ ହି ବଢ଼ିଆ ତାଙ୍କର ଆର୍ଟ ପ୍ରଦର୍ଶନ କରୁଥିସନ୍। ସଭେ ଅଲଗା ଅଲଗା ପ୍ରକାରର ରଙ୍ଗୋଲି କାଟୁଛନ୍। କିଏ ମୟୂର କାଟୁଛେ, କିଏ ପଦମ ଫୁଲ କାଟୁଛେ, ତ କିଏ ପ୍ରଭୁ ଶ୍ରୀରାମ ଆର୍ ସୀତାଙ୍କର ରଙ୍ଗୋଲି କାଟୁଛେ, ତ କିଏ ଜଗନ୍ନାଥ ମହାପ୍ରଭୁଙ୍କର ରଙ୍ଗୋଲି କାଟୁଛେ। ଆଜକା 21 ତାରିଖ ରଙ୍ଗୋଲି ପ୍ରତିଯୋଗିତା ଥିଲା, କାଲକା 22 ତାରିଖ ଅଛେ ନୃତ୍ୟ ପ୍ରତିଯୋଗିତା। ଯେନ୍ ମାନେ ପାର୍ଟିସିପେଟ କରବେ ତାହାଙ୍କୁ ଏନ୍ତା ସାର୍ଟିଫିକେଟ ଦିଆଯିବା। ଆର୍ କାଲି ଯେନ୍ ଡାନ୍ସ କମ୍ପିଟିସନ ଅଛେ, ହେଥିର୍ ଲାଗି ଦାଦା ଇନୁ ନାଁ ମାନେ ଲେଖୁଛନ୍। କମ୍ପ୍ଲିଟ ହେବାର ପାଖାପାଖି ଆସିକରି ଚିଫ ଗେଷ୍ଟ ଆଜ୍ଞା ଇନୁ ଉଦ୍ଘାଟନ କରିଥିସନ୍। ଆର୍ ରଙ୍ଗୋଲି ବନି ସାରିଲା ପରୁ କିଛି ଏନ୍ତା ଦିଶସି, ଆପଣ ମାନେ ବି ଟିକେ ଇନୁ ଦେଖୁନ୍।